ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଆଜିକା ଟାଇମ୍ ହେଇଯାଇଥିଲାନ ଇଟା 9, 9:30 ହେଇଯାଇଥିଲାନ। ଆଉ ଆଜିକା ଡ୍ୟୁଟି ଯାଇନି ବେଲେ ମୁଇଁ ସକାଲୁ ରନ୍ଧାବଢ଼ା କରିନି। ଆଉ ଇଟା ଲେଟ୍ରେ ମୁଇଁ ଆଜିକା ରନ୍ଧାବଢ଼ା କରୁଛେଁ। ଆଉ ସିଆଡ଼େ ଏଟା ଖପରି ଶାଗ୍ ଏଟା ତୁଲିକିରି ଆନିଛେଁ ବାଛବାର୍ ଲାଗି, ନୁହେଁ ବାଛେଁ। ଆଉ ଇଆଡ଼େ ଦେଖୁନ୍, ମୁଇଁ ପୁଟଲ୍ ଆଉ ଆଲୁ କରି ଭଜା ବସେଇ ଦେଇଛେଁ। ଆଉ ପିଆଜ୍ ଟିକେ ପିଟି ଦେଇଛେଁ, ପୁଟଲ୍ ଆଲୁ ପିଆଜ୍ କରି। ଆଉ ଏଟାକେ ମୁଇଁ ଏନ୍ତାକି ସନ୍ଥଲି ଦଉଛେଁ। ଆଉ ଇନେ ଦେଖୁନ୍, ଶୁଖା ମିର୍ଚା ଫେର୍ ମୁଇଁ ଯୁଡ଼େ ଦେଇ ଦେଇଛେଁ। ଆଉ ଏନ୍ତା ଭଜା ଭୁଜି ଦେଇକିନି ଶୁଖା ମିର୍ଚା ଯୁଡ଼େ ଦେଲେ ଖୁଣ୍ଟିକିରି କିନି ବହୁତ୍ ବଢ଼ିଆ ଲାଗ୍ସି। ତ ଏଟା ଭଜାଟା ତାର୍ ତାର୍ ହଉଥାଉ ଏନ୍ତା ଟିକେ, ମୁଇଁ ଗ୍ୟାସ୍କେ ସିମ୍ କରିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ମୁଇଁ ଶାଗ୍କେ ଟିକେ ବାଛିଦେବି। ଆଉ ଇଟା କାହିଁ ଗୁଟେ ଯିବି ବୋଲିକିରି ଇଟା ବାହାରିଛନ୍। ସେ କାଁ ହେଲା ଡ୍ୟୁଟି ନାଇଁ ଗଲେ, ମୁଇଁ ପାସରି ଦେଇଛେନ। 4 ଦିନ୍ 5 ଦିନ୍ ହେଇଗଲାନ, ଇଟା ଭିଡ଼ିଓଟା ମୁଇଁ ନାଇଁ ବଟେଇଥାଇନ। ତ ଏଟା କିନି ମୁଇଁ ଆସୁଛେଁ ଟିକେ ବଇଲେ ଏଟା ମୁଡ଼୍ କରି ହଉଛନ୍। ଆଉ ଇଟା କିନି ବହୁତ୍ ଟିକେ ଗରମ୍ ଲାଗୁଛେ ବେଲେ କିନି କୁଲର୍ ଟିକେ ଚଲେଇକିରି ଏଟା ମୁଇଁ ଶାଗ୍କେ ବାଛିବି ଏଟା। ତ ଏଇଟା ଦେଖୁନ୍, ମୁଇଁ ଶାଗ୍କେ ବାଛି ଦଉଛେଁ। ଆଉ ମା ବାପା କିନି ଏଛିନି ସକାଲୁ ଆସ୍ମୁ ବୋଲୁଥିଲେ, ବେଲେ ମୁଇଁ ରନ୍ଧାବଢ଼ା କିନି କରବି ତାକର୍ ଲାଗି ବୋଲିକିରି ଭାବିଥିଲି। ଆଉ ତାମାନେ ଆସ୍ଲେ କିନି ମୋର୍ ବାପା ବେଶୀ ମୁନଗା ଶାଗ୍ ଖାଏସନ୍, ବେଲେ ମୁନଗା ଶାଗ୍ ତୁଲବି ଆଉ ଖଟିବି ବୋଲୁଥିଲି। ବେଲେ ଫେର୍ ମା ଘରେ କହେଲେ କି ଆମେ ଖାଇ ଖୁଆକିରି ଯିମୁ, ଆଉ ରନ୍ଧାବଢ଼ା ନି କରବୁ କହେଲେ, ବେଲେ ଫେର୍ କେତେ ମୁନଗା ଶାଗ୍ ତୁଲବି ବୋଲି ଏଟା ମୁଇଁ ଖପରି ଶାଗ୍ ଯୁଡ଼ି ଆନି ଯାଇଛେଁ ତୁଲିକିରି। ତ ଏଟାକେ ମୁଇଁ ବାଛି ବୁଛା ଦେଲି ଏଟା, ଆଉ ଦେଖୁନ୍, ବଣ୍ଢି ବୁଣ୍ଡା ଦେସି ନା ସଫା କରିକିରି। ଆଉ ମା ବାପା କିନି ଖାଇ ଖୁଆକିରି ଏନ୍ତା 2 ବଜେ ଦିପରେ ପଲେଇ ଆସ୍ମୁ, 2 ବଜକେ ବାହାରି ଯିମୁ ବେଲେ। ଇ 2 ବଜକେ ବେଲେ 2 ବଜକେ ଆମର୍ ଘରକେ ପହଞ୍ଚି ଆସି ଯାଇଥିଲେ ନ। ତ ଏଇଟା ସେମାନେ ବାହାରିକିରି ଖାଇ ଖୁଆକିରି 11 ବଜକେ ବାହାରି ଯାଇଥିଲେ ନ। ଏଇଟା ମୁଇଁ ଶାଗ୍କେ ଦେଖୁନ୍, ଲେସୁନ୍ ଟିକେ ଦେଇ ଦେଇଛେଁ ଆଉ ଖଟି ଦେଇଛେଁ। ଆଉ ଏଇଟା ଦେଖୁନ୍, ବାପା ମା ପଲେଇ ଆଇଲେନ। ତ ଏଇଟା ଧନ କିନି ଆସ୍ଲା କିନି ତାକର୍ ସାଙ୍ଗେ ନାନୀ, ମୋର୍ ମା'କେ ଏଟା ଦେଖଉଛେ ତାକୁ ବେଗ୍କେ ତାର୍, କି ମୁଇଁ ପାଠ ପଢ଼ି ଯାଏସିଁ ଯେ ଦେଖ ମୋର୍ ବେଗ୍ ବୋଲିକିରି। ଆଉ ଏଥର କିନି ଧନ ସିଲଟ୍ ନି ନେବାର୍, ଖାତା ଆଉ ପେନସିଲ୍ ରବର୍ କିରି ଦଉଛେଁ, ବେଲେ ସେଟା କିନି ତାକେ ଦେଖଉଛେ ମୋର୍ ମା'କେ ଏଟା। ତ ଏଟା ବାପା ଫିର୍ ଆସୁଛନ୍, ସିଆଡ଼େ ବେଗ୍ ବୁଗା ସବୁ ଖୁଲୁଥିଲେ। ଆଉ ବିହା ବେଲେ ଆଇଥିଲେ ବେଲେ କିନି, ମୋର୍ ଝିଆରୀର୍ ବିହା ବେଲେ କିନି ଆସ୍ଲେ ଯେ କିନି ସକାଲୁ ଆସ୍ଲେ ଆଉ ବେଲୁନ ପଲାଲେ, ରହେଲେନି। ବେଲେ କିନି ନୁହେଁ ଯାଏ କେତେ ଦିନୁ, ମୁଇଁ ହେଲେ ଯାଏସିଁ ବୋଇଲେ। ବାପା ଏକ୍ଲା ଆସ୍ବି ବୋଲୁଥିଲେ, ଫେର୍ ମା ଘରେ କହେଲେ, ମା'କେ କହେଲେ କି ତମେ ହେଲେ ପଲେଇ ଆସ, ଆସୁଛନ୍ ତ ବାପା ବୋଲିକିରି। ବେଲେ ହଁ ବେଲେ ଏଟା ସାଙ୍ଗେ ଦୁଇ ଜଣ ପଲେଇ ଆଇଛନ୍। ଆଉ ସାଙ୍ଗେ ହେଲେ କିନି ମତେ ବହୁତ୍ ବଢ଼ିଆ ଲାଗ୍ସି, ଏକ୍ଲା ହେଲେ ଭଲ୍ ନାଇଁ ଲାଗେ। ଆଉ ଦୁଇ ଜଣ ସାଙ୍ଗେ ହେଲେ କିନି ଭଲ୍। ଆଉ ଇଟା ହଉଛେ ସନ୍ଧ୍ୟା ବେଲର୍ ଭିଡ଼ିଓ, ଆଉ ଇଟା ଟାଇମ୍ ହେଇଯାଇଥିଲାନ 5। ଆଉ ଇଟା କିନି ନାସ୍ତା ଟିକେ ମୁଇଁ ବନଉଛେଁ, ଇଟା ଚାଉଲ୍ ବରା ଆଉ ପକଡ଼ି ଟିକେ ଫେର୍ ବନାବି। ଆଉ ଆମର୍ ଝି ଜୁଆଇଁ କିନି ଦୁଇ ଜଣ ଆସ୍ବେ ଇଟା ନାସ୍ତା କରବାର୍ ଲାଗି, ମୁଇଁ ତାକୁ ଡାକିଛେଁ। ତ ଇଟା ପହେଲା କିରି ଆମର୍ ନୂଆ କିରି ଜୁଆଇଁଟେ ଆଇଛନ୍, ବେଲେ ମୁଇଁ କାଣା ଦେବି ନାସ୍ତା ଏନ୍ତା କିରି ବଏଲି। ଆଉ ଘିନି କିରି ଆନ୍ଲେ କିନି ହଏନି। ତ ଭାବ୍ଲି କିନି ଚାଉଲ୍ ବରା ଟିକେ ବନେଇ ଦେସି ଆଉ ପକଡ଼ି ଟିକେ ବନେଇ ଦେସି। ଆଉ ମିଠା ମୁଠି କିରି ଅନେକ କରିଛେଁ, ଆଉ ସାଙ୍ଗେ ଏନ୍ତା କରି ଦେଇଦେବି, ଆଉ ଚଟନି ଟିକେ ପିସେଇ ଦେଇଛେଁ। ତ ଇଟା ଦେଖୁନ୍, ମୁଇଁ ବରାକେ ଦେଖୁନ୍ କେତେ ସୁନ୍ଦର ଛାନି ଦଉଛେଁ, ଆଉ ବଡ଼ ବଡ଼ଟା ଫେର୍ ହେଇଛେ। ଆଉ ଏଟା ବରା ଆଉ ପକଡ଼ି ମୁଇଁ ଏଟା ଅଧା ଛାନ୍ଲି, ଆଉ ମା ଏଟା ପକଡ଼ିକେ ଟିକେ ଲଗେଇ ଦଉଛେଁ ବୋଇଲେ। ଆଉ ଇଆଡ଼େ ଧନ ଦେଖୁନ୍ ମୋବାଇଲ୍ ଦେଖୁଛେ, ଆଉ ମା ଆସ୍ଲା ଦିନୁ କିନି ତାକର୍ ମୋବାଇଲ୍ କେନ ଦେଖୁଛେ, ନାହେଲେ ଏକ ଦଗିଆ ମୋର୍ ମୋବାଇଲ୍ ଦେଖୁଥିସି। ଆଉ ଇଆଡ଼େ ବାପାକେ ଦେଇ ଦେଇଛେଁ ମୁଇଁ ନାସ୍ତା କରବାର୍ ଲାଗି। ଆଉ ବାପା ଶୁଇକିରି ଉଠ୍ସନ୍ କିନି ଚା ଟିକେ ପିଇସନ୍, ବେଲେ ମୁଇଁ ସାଙ୍ଗେ ଦେଇଦେଲି ଏଟା ଖାଇ ପକ ବୋଲିକିରି। ଆଉ ସିଆଡ଼େ ଆମର୍ ନିନିକେ ବି ଡାକିଛେଁ, ମୋର୍ ଝିଆରୀକେ। ବେଲେ ଆମର୍ ସେ ବାବୁ, ଜୁଆଇଁ ବାବୁ କିନି ଆମର୍ ରାନୀକେ ବୁଲେଇ ନେଇଥିଲେ। ବେଲେ ହଁ ଯାଉଛୁଁ ବୋଇଲେ, ଆଉ ଇଆଡ଼େ ଦେଖୁନ୍ ଆସିଗଲେନ। ସେଥି ଆଗୁ ଆମେ ନାସ୍ତା ପାଏନ୍ ଦେଇଦେଲୁ। ଆମର୍ ଆରବର ବାପା ଆଉ ଆମର୍ ଜୁଆଇଁ କରି ସାଙ୍ଗେ ଏଟା ବସିକିରି ଖାଇଦେଲେ। ଆଉ ଇଟା ଆମେ ଭିତରେ ଦେଖୁନ୍ ବହରେଇ ଆନିଛୁଁ, ମୋର୍ ଝିଆରୀ, ମୁଇଁ, ମୋର୍ ମା ଆଉ ଆନି ଆଉ ଆରବ କରି ଅଛନ୍। ତ ଇଟା ସଭେ ସାଙ୍ଗେ ଇଟା ମିଶିକିରି ଖାଇଦଉଛୁଁ। ଆଉ ସିଆଡ଼େ ଏଖିନି ନୂଆ କରି ଆଇଛନ୍ ବେଲେ ମୁଇଁ ହେଦି ଭିଡ଼ିଓ ଦେଖାବାର୍ ଲାଗି ଟିକେ ଭଲ୍ ନାଇଁ ଲାଗ୍ଲା। ଆଉ କାଁ କହେବେ ବୋଲିକିରି ଟିକେ ଭଲ୍ ନାଇଁ ଲାଗେ, ଅପସର୍ ଲାଗ୍ସି କାଁ କହେବେ କିନି ବୋଲିକିରି। ତ ଏଟା ଆଉ ଆମର୍ ମାନଙ୍କର୍ କିନି ଯେତେ ଯାହା ହେଲେ ବି ଚଟନି ମୁଢ଼ି ଟିକେ ନି ଖାଇଲେ କିନି ଭଲ୍ ନାଇଁ ଲାଗେ। ତ ଏଟା ମୁଢ଼ି ଯୁଡ଼େ ବରେଇଛେଁ ଚଟନି ଟି ସାନବାର୍ ଲାଗି। ଆଉ ଯେତେ ନାସ୍ତା ପାଏନ୍ କଲେ ବି କିନି ଚଟନି ମୁଢ଼ି ଟିକେ ଖାଇଲେ ଯେତେ ବଢ଼ିଆ ଲାଗ୍ସି। ଆଉ ଚାଉଲ୍ ବରାଟା ବି କିନି ବହୁତ୍ ବଢ଼ିଆ ହେଇଥିଲା। ଆଉ ବିରି ଟିକେ ସରସରିଆ ଲାଗିଥିଲେ କିନି ବରାଟା ବହୁତ୍ ବଢ଼ିଆ ହେସି, ସଫ୍ଟ ହେସି। ତ ଏନ୍ତା କରି ଆମର୍ ନାସ୍ତା ପାଏନ୍ ଦେଖୁନ୍ ହେଇଗଲା। ଆଉ ଧନ ଆଉ ଆନିକିରି ଇଟା ବସିଛନ୍, ଖାଅ ବେଲେ ବି ଖାଏବାନି। ଆଉ ମା ଘରେ ଆସ୍ଲା ବେଲୁ କିନି ଧନ ମୁଲେ ଖାଏବାନି, ଭାତ୍ ବି ଦିପହରେ ଖାଏଲାନି, ନାନୀ ମା ଘରେ ଆସ୍ବେ ବୋଲିକିରି। ଆଉ ଏଛିନି ବି ନାସ୍ତାଟା କର୍ ବେଲେ ବି କିନି କରବାନି। ସେ କିନି ଘରେ ଯେତେବେଲେ ପଢ଼ ବେଲେ ତାକେ ନି ପଢ଼େ, ଆଉ ଏଛିନି ତାର୍ ବହି ବୁଆ ବରେଇଛେ ପଢ଼ବାର୍ ଲାଗି। ଆଉ ଏଟା ଆନିକି କିନି ବି ନି ଖାଏ ବୋଲଛେ ଏଟା, ଯେ ତାକେ ଖା ବୋଲଛୁଁ ବେଲେ। ଏଟା ବୁଲି ଯିବାର କଥା ଶୁନଲେ କି କିନି ଦୁଇ ଜଣ ଏଟା ଖାଉଛନ୍। ଆଉ ଯେନ୍ ଛୁଆମାନେ ହେଲେ କିନି ବୁଲି ଯିମା ବୋଲି କହିଦେଲେ କିନି, ଯେ ନି ଖାଏ ବୋଲୁଥିଲେ ବି ସେଟା ଖାଏବେ। ତ ଏନ୍ତା ତାକୁ ବୁରେଇ ବୁରା କରି ଏଟା ତାକୁ ଏଟା ଖୁଆଲୁ। ଆଉ ଭିଡ଼ିଓକେ ଫିର୍ ଏତ୍କି ଥି ଏଣ୍ଡ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ରହିଲି, ଜୁହାର।